ସିଝଲା ନା ହୋ। ହେଲା। ତ ପୁରା ସିଝିଗଲା, ବାହାର କର ସବୁକେ। ଏବେ ସବୁ ଅଣ୍ଡା ବାହାର କରାଯିବା। ଗଞ୍ଜା, ମ୍ୟାଟ୍ ଖୋଲ ଆଡ଼େ, ମ୍ୟାଟ୍ ଖୋଲ। ଦେଖ, ଆମେ ସବୁ ଏଟା ଗୋଟେ ଗୋଟେ କରି ଅଣ୍ଡା ବାହାର କରୁଛୁଁ ସବୁକେ। ଆରୁ ଏବେ ଇଟା ମୁଁ ଓଇ ଗା, ସିଂହ ନଖା, ତୋକେ କେନ୍ ଟୁକେଲ୍ ଫୋନ୍ କରସି ରେ? ଏଗା, ଏ ସିଂହ ନଖା। କାଟିଦେଲ ତମେ, ହେନ୍ତା ଅଲଗା ନାଇଁ ଥିଲା। ତାର୍ ମାମୁଁ ଟୁକେଲ୍ ତାକେ ଫୋନ୍ କରୁଛେ। ଆଉ ଦେଖ, ଆମର୍ ଅଣ୍ଡା ପୁରା ସିଝିଗଲା, ଆରୁ ଏବେ ଆମର୍ କଲିଆ ଭାଇ ହିଟଉଛନ୍। ସବୁ ବାସି ଖାଇବାଟା ଆରମ୍ଭ ହେଇଗଲା। ଶାଗ୍ ନି ଆନି ନ ବୋଲଛେ, ନି ଦେଖବାର। ଶାଗ୍ ଡଗରେ ଆସିଛେ କଲିଆ, ଏଟାକେ ନି ଦେଖବାର କି? ଧୋବ୍ ଧୋବଟା, ଶର୍ମିତ। ଆରୁ ହଁ, ଧର ରେ। ମୋର୍ ବାସି ବି ଧର। କେଟଲି ନା ମୁଇଁ ଖାଏସି ଆଡ଼େ ବାବୁ, ତୁଇ ତ ଘରକେ ଗଲେ ଖାଇବୁ, ତ ଆମର୍ ନା ତ ବାସି ନାଇଁ। ମରିଚ। ମରିଚ। କେନ୍ତା କଲ ଯେ? ତ ଖାଲି ଏଇଟା ଥିଲା ନା, ନୁନ୍ ଆରୁ ଇଏ। ହଁ। ଆରୁ କାହାକେ ଦରକାର? ନାଇଁ ନା। ଏ ଦେ ବାଟେ। ଇଥିନେ ଟିକେ ଦିଅ, କାମ ଦବା। ଏଇଟା ଟିକେ ବେଟ। ଟିକେ କରିଦିଅ। ହଁ। ଆର୍ କାହାକେ ଦରକାର? ମୋର୍ ଟିକେ ଦବ। ମରିଚ ଏଡ଼େ। ମରିଚ କ୍ୟା କଲ? ମୁଇଁ ନି ଧରଲା ରେ। ମରିଚ ଦିଅ। ହେଲେ ନାଇଁ ଖାମୁ ଏ ବାସି। ନି ଖାଇଲେ ଆମେ ଖାଇମୁ, ଆର୍ କାଁ କରାଯିବ? ଭୋଜି ଷ୍ଟାର୍ଟ ହେଇଗଲା। ଷ୍ଟାର୍ଟ ହେଇଗଲା, ଦେଖ। ପଖାଲ ଭୋଜି। ପଖାଲ ଭୋଜି। ଆନନ୍ଦ ବଜାରେ ବସଲୁ ନା। ମରିଚ, ମରିଚ। ଟିକଟ ଲଗେଇବାକୁ ନା ହୋ। ଆଇଞ୍ଚୁ କି? ଆଇଞ୍ଚୁ? କିଏ ବି ଦେବା ବୋଲଛେ ଟିକେ। ମରିଚ ଲାଗି ସବୁ ବୁକା ସୁସା ହେଇଯାଉଛନ୍। ପିଆଜ ଲାଗି ବି ସବୁ ବୁକା ସୁସା ହେଇଯାଉଛନ୍। ଦେ ବୁଢ଼ା ଦେ, ନି, ମୁଇଁ ନି ଜାନେ, ଦେ। ଅଧା ଅଧା, ଅଧା ଅଧା। ଅଧା ଅଧା ନି ରେ ଭାଇ। ପିଆଜ ଖୁଚୁ, କୁରକୁରି ଖୁଚୁ, କେତେ ଖୁଚୁ। ଦୁଇଟା ଅଣ୍ଡା ଖାଇକି ନା ପାପଡ଼ ବି ସରିଦେଲା ନା। ଅଣ୍ଡା କେନ୍ତା କରି ଖୁଚୁଛେଁ ଟିକେ ଦେଖା ହୋ, ହେଲା। ମୋର୍ ବାଟ ପୁରା ତଲ୍ କେ ଦେଖା ହୋ, ତଲ୍ କେ। ତମେ ବି ଏନ୍ତା ଖାଇବ, ମଜା ଆସିବ। Oh, no, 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 no. ମୁଇଁ କଲିଆ କହୁଛେଁ। ୟୁଟ୍ୟୁବର କାଲିଆ ମୁହାଁ। ମୋର୍ ଏକ୍ସ ମାଲ ମନ ଦେଖିଲେ ନି ଜଲବେ କିରେ। ବ୍ଲଗର୍ସ କେ ଅପମାନ କରି ଦେଇଛନ୍ ବୋଲବେ। GF କି BF ଯେ। ହିରୋ। ସବୁ ଧୀରେ ସେ ଖୁଚନ୍, ଜଲଦି ସରିଯିବା ବୋଲି କରି। ଆମେ ଦୁଇଟା ଲୋକ୍ ଜଲଦି ଖାଇନୁ, ମୁଇଁ ଆର୍ ଦେ। ମୁଇଁ ବଡ଼ ଭୋକା ସୁସା, ଜଲଦି ଖାଇଦେଲି। ଜଲଦି ଖାଇଦେନୁ। କାଏଁ ଯେ କି ମାନେ ଟିକେ କଞ୍ଜୁସଟା ମାନେ ଟିକେ ଧୀରେ ସେ ଖାଏସନ୍। ଚାଖି ଚାଖି। सबसे ବଡ଼ କଞ୍ଜୁସ ବୋଇଲେ ଏଦେ। ଏକ ନମ୍ବର, ଏକ ନମ୍ବର କଞ୍ଜୁସ। ତିନ୍ ନମ୍ବର କଞ୍ଜୁସ ଏଦେ। ପାଉଚ୍ ମାଙ୍ଗବ ତ ସତେ? ପାଉଚ୍ ମାଙ୍ଗବ ବୋଇଲେ ତମେ ଖୁବ୍ ବଣିଆ ଲୋକ୍ ହେଲା। ପଇସା ଦଉଛେ, ପଇସା ଦଉଛେ, ପାଉଚ୍ ମାଙ୍ଗି। नशा प्यारे नशा सबसे नशीला है। ଆମର୍ ଭୋଜି ସରିଗଲା, ଆର୍ ଏବେ ଆସିଗଲା ଖରି ଗିନା ଧୋଇବାର ଟାଇମ୍। ତ ଦେଖ, ମୋର୍ ପଛଆଡ଼େ ଦେଖ, ଇଟା ସବୁ ଖରି ଗିନା ଧୋମୁ, ମୋର୍ ପଛ୍ ପଛ୍ ଡାକି ନଉଛେଁ। ତମନେ ବି ମାସେ ଗୋଟେ ଥର କି 2 ମାସେ ଗୋଟେ ଥର ବି ଯ, ଆର୍ ଏମିତି ବାହାରି ଟିକେ ଭୋଜି କରି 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 ଆସ। 1000 ସବସ୍କ୍ରାଇବର୍ସ ପ୍ଲସ୍ କରିଦେଲ ନା, 1300ରୁ 1400 ପାଖାପାଖି ହେଇଯିବା ନା। ଆର୍ ବାକି ଯେତେ ହଉଛେ ବି ଆର୍ କରିଦିଅ, ଭିଡ଼ିଓକେ ଟିକେ ସେୟାର କରିଦିଅ। ଭିଡିଓ ଲାଷ୍ଟ ପର୍ଯ୍ୟନ୍ତ ଦେଖ, ମଝି ମଝି ନେ ସ୍କିପ୍ ନି ମାର। ଦେଖଲ ଭାଇ, ଆମେ ତ ସବୁ କାମ ସରେଇ ଦେଲୁ, ଜଙ୍ଗଲ ବୁଲି କରି ପଲେଇ ଆସ୍ଲୁ। ଏବେ ଗାଧି ପଲେଇ ଆସିଛୁ ଆମର୍ ବନ୍ଧକେ। ଆମର୍ ଆରୁ ସେ ମାକର ମାନେ ସେ ଗଛ ଉପରେ ବସିଛନ୍ ସବୁ ମାକର ମାନେ। ଆର୍ ମୋବାଇଲ ଦେଖୁଛନ୍। ଆରୁ ଭିଡିଓ କେନ୍ତା ଲାଗଲା ନିହାତି ଭାବରେ କହେବ, ସବସ୍କ୍ରାଇବ୍ କରିଦେବ, ନୋଟିଫିକେସନ୍ ଟିକେ ବଜେଇ ଦେବ, ଆଉ ଭିଡିଓକେ ଟିକେ ସେୟାର କରିଦେବ। ଆମେ ଦେଖ, ଆମର ଇ ବନ୍ଧେ ଗାଧମୁ, ଆର୍ ମୋର୍ ପଛଆଡ଼େ ଗୁଟେ ବନ୍ଧ ଅଛେ, ଯେନ୍ଟା କି ନାଇଁ ଗାଧମୁ ଇତିନେ। ନମସ୍କାର ଭାଇମାନେ।